ଜୟ ଶ୍ରୀ କୃଷ୍ଣ ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଆଉ ଥରେ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଜି ମୁଇଁ ବନଉଛେଁ ଆଉ ଗୁଟେ ଇନଷ୍ଟାଣ୍ଟ ବ୍ରେକଫାଷ୍ଟ ରେସିପି। ତ ଏଥିର୍ଲାଗି ମୁଇଁ ପିଆଜ ଆଉ ଟମାଟୋକେ ପୁରା ଫାଇନଲି ଚପ୍ କରିଦେଇଛେଁ ଆଉ ଗାଜରକେ ଗ୍ରେଟ୍ କରିଦଉଛେଁ ଗ୍ରେଟରରେ, ଦେଖିପାରୁଥିବେ ଆପଣମାନେ। ବନ୍ଧାକୋବିକେ ବି ପୁରା ଫାଇନଲି ଚପ୍ କରିଦେଇଛେଁ, ପୁରା ଛୋଟ ଛୋଟ କରି। ବିନ୍ସକେ ବି ମୁଇଁ ନେଇଯାଇଛେଁ ଆଉ ପୁରା ଛୋଟ ଛୋଟ କରି କାଟି ଦେଇଛେଁ। ଧନିଆ ପତରକେ ଫାଇନଲି ଚପ୍ କରିଦେଇଛେଁ, ଦେଖିପାରୁଥିବେ। ଆପଣମାନେ ଚାହିଁଲେ ଆଉ ବି ଭେଜିଟେବୁଲ୍ସ ନେଇପାରବେ, ଯେନ୍ତା କି ସୁଇଟ୍ କର୍ନ ହେଲା, ଗ୍ରୀନ୍ ମଟର ହେଲା। ତାପରେ ଅଦାକେ କୁରି ଦେଇଛେଁ ପ୍ଲେଟ୍‌ରେ। ଆପଣମାନେ ଚପର୍ ଥିଲେ ଚପର୍‌ରେ ବି କରିପାରବେ। ମତେ ହାତେ ବେଶୀ ଜଲ୍ଦି ସହଜିଆ ଲାଗଲା କାଟବାର୍ ଲାଗି, ତ ଏଥି କରିଦେଲି ମୁଇଁ। ତାପରେ ଗୁଟେ ବାଉଲରେ ଗୁଟେ ଗିନା ଦହି, ଗୁଟେ ଗିନା ସୁଜି ନେଇଯାଇଛେଁ। ଦହି ଯେତେ ନେବେ, ସୁଜି ବି ସେତେ ନେବେ। ଆଉ ସେଟ୍ କରିନେବେ, କପ୍ ହଉ କି ଗିନା ହଉ। ତାପରେ ଯେନ୍ ଭେଜିଟେବୁଲ୍ସ ମୁଇଁ କାଟି କରି ରଖିଥିଲି, ସେଟାମାନଙ୍କୁ ସବୁକେ ଦେଇ ଦେଇଛେଁ ମୁଇଁ। ଦେଖିପାରୁଥିବେ ଆପଣମାନେ, ଗୁଟେ ବାଉଲରେ ଦେଇ ଦେଇଛେଁ। ତାପରେ ଚିଲି ଫ୍ଲେକ୍ସ ଟିକେ ଦେଇ ଦେଇଛେଁ ଆଉ ଓରେଗାନୋ ବି ଦେଇ ଦେଇଛେଁ। ତାପରେ ହଲ୍‌ଦି ପାଉଡର, କଶ୍ମୀରୀ ରେଡ୍ ଚିଲି ପାଉଡର, ନୁନ୍ ଦେଇଛେଁ ଆକର୍ଡିଂ ଟୁ ଟେଷ୍ଟ। ତାପରେ ଗୋଲମରିଚ ପାଉଡର ବି ଟିକେ ଦେଇ ଦେଇଛେଁ ଆଉ ପାଏନ୍ ଦେଇକରି ମୁଇଁ ଘାଣ୍ଟି ନେଇଛେଁ। ପାଏନ୍ ଏତ୍କି ଦେବେ ଯେନ୍ତା କି ଗୁଟେ ଥିକ୍ ବେଟରଟେ ହେଇପାରବା, ଥିକ୍ ପେଷ୍ଟଟେ ହେବା, ପାନିଆ ବେଶୀ କରବେନି। ଦେଖୁନ୍, ଆଉ 10 ମିନିଟ୍ ସେଟ୍ ହେବାର୍ ଲାଗି ମୁଇଁ କଭର୍ କରିଦେମି। ତାପରେ 10 ମିନିଟ୍ ପରେ ଇନୋ ଟିକେ ଦେଇଦେମି ଆଉ ପାଏନ୍ ଟିକେ ଦେଇକରି ଆକ୍ଟିଭେଟ୍ କରିଦେମି, ସେଟାକେ ଗୁଲିଦେମି ଫେର୍। ତାପରେ ଗୁଟେ ତଡ଼କା ପ୍ୟାନ୍‌ଟେ ବସାମି ଆଉ ସେଥିରେ ତେଲ୍ 1 ଚାମଚ, ସୁର୍ଷୋ ଟିକେ, ଜିରା ଟିକେ ଆଉ ଧଳା ରାଶି ଟିକେ ଦେଇଛେଁ ଆରୁ ଟିକେ ଚଟକିବା ଲାଗି ଛାଡ଼ି ଦେଇଛେଁ। ଆଉ ସେଥିରେ ସେ ପେଷ୍ଟକେ ଦେଇ ଦେଇଛେଁ। ଦେଖୁନ୍, ଏନ୍ତା କରବେ। ଆପଣମାନେ ଚାହିଁଲେ ଫ୍ରାଇଂ ପ୍ୟାନ୍‌ରେ ବି କରିପାରବେ, ଛୋଟ କଡ଼େଇରେ ବି କରିପାରବେ। ତାପରେ 10-15 ମିନିଟ୍ ପରେ ସେଟାକେ ଉଲ୍ଟେଇ ଦେବେ ଆଉ ତେଲ୍ ଟିକେ ଜଷ୍ଟ ଦେଇକରି ଫେର୍ ମିନିଟେ 2 ମିନିଟ୍ ଲାଗି କଭର୍ କରିଦେବେ। ଏବେ ହେଇଗଲା ଆମର୍ ବ୍ରେକଫାଷ୍ଟ। ତାପରେ ସେଟାକେ ପ୍ଲେଟ୍‌ରେ କାଢ଼ିଦେବେ ଆଉ ଆପଣମାନେ ଚାହିଁଲେ ଗ୍ରୀନ୍ ଚଟନୀରେ ଖାଇପାରବେ କି ଟମାଟୋ କେଚପ୍‌ରେ ବି ଖାଇପାରବେ। ଦେଖୁନ୍, କେତେ ଟେଷ୍ଟି ହେଇଥିଲା, ବହୁତ ଟେଷ୍ଟି ହେଇଥିଲା। ଆଉ ଗୁଟେ ପ୍ରୋସେସ୍‌ରେ ବତେଇ ଦଉଛେଁ। ଫ୍ରାଇଂ ପ୍ୟାନ୍‌ରେ ବି କରବେ, କିନ୍ତୁ ଫ୍ରାଇଂ ପ୍ୟାନ୍‌ରେ ଟିକେ ଚଉଡ଼ା ହେବା। ସେଇ ସେମ୍ ପ୍ରୋସେସ୍‌ରେ କରବେ। ସୁର୍ଷୋ, ଜିରା ଆଉ ଧଳା ରାଶି ଦେବେ, ଆଉ ବେଟରକେ ଦେବେ, ଫେର୍ ଟିକେ କଭର୍ କରିଦେବେ 5-10 ମିନିଟ୍ ଲାଗି। ଆଉ ହେଇଗଲେ ଫେର୍ ସେଟାକେ କାଢ଼ିଦେବେ ଗୁଟେ ପ୍ଲେଟ୍‌ରେ ଆଉ ଟମାଟୋ କେଚପ୍ କି ଗ୍ରୀନ୍ ଚଟନୀ ସାଙ୍ଗେ ଖାଇପାରବେ। ବହୁତ ହି ଟେଷ୍ଟି ଥିଲା ଆଉ ବହୁତ ଭଲ୍ ଲାଗୁଥିଲା।